ଯାହା ବି ହଉ, ମୋର୍ ତଲପଟେ ନାଟ୍ୟ ଅନୁଷ୍ଠାନ ଖସିପେଟ ନମସ୍କାର। ତ ସମସ୍ତେ ଦର୍ଶକକେ କହୁଛେଁ ମୁଇଁ, ତ ଆଗେ ବି ଆଗାମୀ ଦିନେ ଇଟା ଖସିପେଟ ନାଟନେ ଇଟା ଚଲୁଥିଲା। ବର୍ତ୍ତମାନ ଲାଗି ଏବେ ବର୍ତ୍ତମାନ ଆମର୍ ଦୁର୍ଗେଶ ରାଉତର ଇଟା ପ୍ରେରଣା ଚଲିଛେ। ତ ସେଥିର୍ଲାଗି ମୁଇଁ କହୁଛେଁ ଯେ ଆକ୍ଟର ମାନେ ତ ଆସିଛନ୍, ଯାହା ବି ହଉ, ତ ଯେନ୍ ଆକ୍ଟର ନି ଆସନ୍, ଆସନ୍। ତ ବର୍ତ୍ତମାନ ଏବେ କେନ୍ ଗୋଟେ ନେଇ ବି ଘୁଚି ଯାଉ, ତ କହିଦିଅନ୍। ତ ମୁଇଁ ସଂସ୍କାର କରୁଛେଁ। ତ ଯଦି କହୁଛନ୍ ନାଟନେ ଅଛନ୍, ଯଦି ନେଇ ପାରବେ ବେଲେ ହେଟା ବି କହିଦିଅନ୍, ଆର୍ ଯଦି ନାଟନେ ଥିବି ବେଲେ ହେଟା ବି କହିଦିଅନ୍। ଏବେ ଏକା କହିଦିଅନ୍। ତ ମୁଇଁ ବର୍ତ୍ତମାନ ଲାଗି କହୁଛେଁ, ମୁଇଁ ତ ହେନ୍ତି ବି ନାଟ୍ୟ ଜଗତନେ ମୁଇଁ ତ ଫେମସ୍ ନି ନା। ତ ଅଛେଁ, ଫେର୍ ବି ମୋର୍ ବାଟନୁ ବି ଲୋକ୍ ବି ଚାହୁଁଥିବେ ଯେ କସିପେନ୍ ନେ ଗୋଟେ ତ ନାଟ ଗୋଟେ ଓପନିଂ ହଉଛେ, ତ କେନ୍ ଆକ୍ଟର କସିପେନ୍ ଦଉଛେ। ଆକ୍ଟର ତ ମୁଇଁ ତ କୁମୁଡ଼ି ଖଲାନେ ବଜଉଥିଲି, ଯାହା ବି ଯେନ୍ ନାଟେ ବି ବଜଉଥିବି, କିନ୍ତୁ ଏରଗଡ଼ ତ କହିଦିଅନ୍, କିନ୍ତୁ କସିପେନ୍ ନାଟ ଅଛେ, ବୃନ୍ଦା କୁମୁଡ଼ି ଖଲାନେ ବଜଉଥିଲା, କିନ୍ତୁ ଘୋଘେର୍ ଦଉଛେ, ଏ ତ ମୁଇଁ ଜାନିଛନ୍ କଳା। ତ ହେଥିର୍ଲାଗି କହିଦିଅନ୍ ଯେ ଆଜ୍ଞା ମାନକେ ସମସ୍ତକେ ନମସ୍କାର କହିଛନ୍, କେନ୍ ଦିନ କେନ୍ ପ୍ରୋଗ୍ରାମ ହେଇଯିବା ବେଲେ ମତେ ଟିକେ କହନ୍ ଆଜ୍ଞା, ନମସ୍କାର କରୁଛନ୍।